ଇଟା କାଣା ବୋଲୁଛେଁ? ଓ, ଇଟା? ହଁ। ଇଟା କ୍ରୁମ୍। ତୁରୁମ୍। ଶଲା ଭଏଁରା। ହବ, ଗାଁ ମାନକର୍ ନାଁ ବି ଦେଲା ନଇଁ ନ। କୁରୁମ୍, କୁରୁମ୍ ବୋ, କୁରୁମ୍, କୁରୁମ୍। ଓ, କୁରୁମ୍। ଓ, ହେଟା ତ। ହଁ। ଓଏ, ଭଏଁରା। ହଁ। ଆଇ କଲେଜ ଯାଇଥିଲୁ ପଢ଼ି? ନା ବା, ମୁଇଁ ଇଟା ଗଢ଼ି ନାଇଁ ଯାଇ। ଇଟା ଗଢ଼ି ନାଇଁ ବୋ, ପଢ଼ି ଯାଇଥିଲୁ କେଁ? ପଢ଼ି? ହଁ। ଯାଇଥିଲି ମୁଇଁ। ହଁ, ମୋବାଇଲ ଘିନିଛେଁ। ଘିନଲୁ କାଁ? ଏ ଦେ, ମୋର୍ ମଉସାର୍ ସାଙ୍ଗେ ଯାଇଥିଲି। ସେ ଗୁଟେ କଥା ଜାନଲୁ କାଁ? କାଣା? ଆଇ ଯାଇଥିଲି ବୋ ତୁମର କଲେଜ କେ, ସେ ମୁଇଁ ସେ ଟୁକଲିନ ନିକେ ଡାକିଥିଲା ଯେ। କାହା ନିକେ? ଟୁକେଲ ନିକେ ବୋ, ଟୁକେଲ ନିକେ। ଓହୋ। ହଁ। କାଁ ହେଲା କହ? ତାହାକେ ଆଜି ପ୍ରପୋଜ ମାଇଲି ବୋ। କାଁ ବୋଲୁଛେ ବୋ? ପ୍ରପୋଜ। ପଥର ମାରଲା। ହବ ଶଲା, ଆମର୍ କଲେଜକେ ତୁଇ ପଥର ମାରି ଯାଉଛୁ। ଶଲା ଭଏଁରା, ପ୍ରପୋଜ ମାଇଲି ବୋ, ଭଲ୍ ପାଇଲି, ଭଲ୍ ପାଇଲି। ଓହୋ, ପ୍ରପୋଜ ମାଇଲୁ? ହଁ। ମୁଇଁ ପଥର ମାଇଲୁ ବୁଝୁଥିଲି ବୋ। ଏ ଯା, ଯା, ଯା। ଇ ଶଲାର୍ ସାଙ୍ଗେ କଥା ଲାଗବୁ ଯା ଶଲା, ନିଜେ ଭଏଁରା ହବୁ। ପାଗଲ ଇଟା। ଶଲା ଭଲସେ ନା କହବାର୍ ମତେ। ଶଲା ନିଜେ ଭଏଁରା, ମତେ ଭଏଁରା ବୋଲୁଛେ।